ଆମେ ଏବେ ଆସିଯାଇଛୁଁ ଯେନ୍ଟା କି ରାଉରକେଲାରେ ଥିବା ଆଇଜି ପାର୍କ, ଯେନ୍ଟା କି ଇନ୍ଦିରା ଗାନ୍ଧୀ ପାର୍କ ଆଣ୍ଡ ଜୁ। ତ ଆମେ ସେଠିକେ ଆସିଛୁ। ଆଉ ଏଇଟା ଯେନ୍ଟା ମେନ୍ ରାସ୍ତା ଦେଖି ପାରୁଥିବ, ଆଉ ଆମେ ଯେନ୍ଟା କି ଆମର ଯେନ୍ଟା ରେଲୱେ ଷ୍ଟେସନରୁ ଆମେ ବାହାରି କରି ଲେଫ୍ଟ ସାଇଡ୍ ଆସିଲୁ ଯେତେବେଲେ ମଧୁସୂଦନ ଦାସ ଛକରୁ, ତାପରେ ଆମେ ଆସିଗଲୁ ବିର୍ସା ମୁଣ୍ଡା, ସେନୁ ବି ଲେଫ୍ଟ ସାଇଡ୍ ଆସିକରି ପଳେଇ ଆସିଲୁ। ତ ଆମକେ ଗୋଟେ ଲାଗଲା ଭାଇ ଯେ ଇନେକେ ଆସଲା ଇ ପାଖୁ ଯେନ୍ଟା କି ଲେଫ୍ଟ ସାଇଡ୍ କେ ଆମର ଆଇଜି ପାର୍କ ଅଛେ। ତ ଆମକେ ଅଟୋ ବାଲା କାଣା କଲା, ରେପିଡୋ ବାଲା ନେଇକରି ସେ ସାଇଡ୍ ରଖିଦେଲା। ତ ଆମେ ଭାବୁନୁ କାଣା ଯେ ନାଇଁ, ଆମକେ ଅଲଗା କେନେ ଆନଲା ଉତରେଇଦେଲା। ତାପରେ ଆମେ ଯେତେବେଲେ ଉତରିଲୁ ଆର୍ ଦେଖଲୁ ଯେ ସେଟା ଆକ୍ଚୁଆଲିରେ କିନ୍ତୁ ଓଭର ବ୍ରିଜ୍ ଅଛେ, ଆମେ ସେ ଆଡ଼କେ ଉତରିମୁ, ତାପରେ ଓଭର ବ୍ରିଜ୍ ଆସିକରି ଇଆଡ଼କେ ଏନ୍ତା ଯିମୁ ଭାଇ। ତ ଆମେ ଏଇଟା ଗୋଟେ ପୁରା କନଫ୍ୟୁଜ୍ ହେଇଥିଲୁ, ଏଇଟା କେନ୍ ବି କନଫ୍ୟୁଜ୍ ନାଇଁ ହବ। ତ ଆସ ଆଗକେ ଦେଖମା, ବ୍ରିଜ୍ ବି ବଢ଼ିଆ ଅଛେ, ଫଟୋ ଫୁଟା ବୋଲେ ପୁରା ଏକ ନମ୍ବର ଅଛେ। ତ ଆସ ପୁରା ଏନ୍ଜୟ କରମା, ପୁରା ଫୁଲ୍ ଏନ୍ଜୟ କରମା, ଆର୍ ଆପଣମାନକେ ସବୁ ପୁରା A two Z ଦେଖାମା। ଯେନ୍ତା ସେ ସାଇଡ୍ରୁ ଇ ସାଇଡ୍କେ ଆସବ, ସେନ୍ତା ଇ ପାଖକେ ଆସବ ବୋଇଲେ ଯେନ୍ତା ଆମର ଇନ୍ଦିରା ଗାନ୍ଧୀ ପାର୍କର ଯେନ୍ତା ଟିକେଟ୍ କାଉଣ୍ଟରଟା ଆପଣମାନକେ ମିଲିଯିବା। ତ ଏବେ ଆମେ ଟିକେଟ୍ କାଟବା ଲାଗି ଯିମା, କେତେ ଟଙ୍କା କାଣା ଦେଖମା, ଆଉ ତାପରେ ଆପଣମାନକେ ଫେର୍ ରିଟଚ୍ କର୍ମା। ଅଲରେଡ଼ି ଆମର ପାଖକେ ଟିକେଟ୍ ଆସି ସାରିଛେ, ଆଉ ପର୍ ପର୍ସନ୍ ଆମକେ 40 ଟଙ୍କା ପଡ଼ିଛେ, ଯେନ୍ଟା ଏପ୍ରିଲ ଟୁ ଜୁଲାଇର ଗାଇଡ଼ଲାଇନ୍ ହିସାବେ ଦେଖିପାରୁଥିବ। ଆଉ ଇନେ ଅନଲାଇନ୍ ଏକା ପେମେଣ୍ଟ ହେସି, ଇନେ ଅନଲାଇନ୍ ଏକା ପେମେଣ୍ଟ ହେସି, ଆଉ କ୍ୟାସ୍ ନାଇଁ ହୁଏ। ତ ଅନଲାଇନ୍ ଏକା ଧରି କରି ଆସବ ଭାଇମାନେ। ପୁରା ଏନ୍ତା ଅଛେ, ଦେଖିପାରୁଥିବ, ପୁରା ଖାସ୍ ଅଛେ, ପୁରା ବହୁତ ବଢ଼ିଆ ଲାଗୁଛେ। ଇନର ନେଚରଟା ପୁରା ବହୁତ ବଢ଼ିଆ ଲାଗୁଛେ। ଜଷ୍ଟ ଯେନ୍ଟା କି ଆମର ଆଇଜି ପାର୍କ ଗେଟ୍ରୁ ଜଷ୍ଟ ଟିକେ ଦୂର ଆସଲା ପରେ ଆପଣ ଲେଫ୍ଟ ସାଇଡ୍ ଆସବେ, ଆର୍ ଲେଫ୍ଟ ସାଇଡ୍ ଆସଲା ପରେ ଟଏଲେଟ୍ଟା ଇଆଡ଼କେ ଅଛେ। ଇନ ସାଇନ୍ ବୋର୍ଡ ବି ଦେଖବାର୍ ଲାଗି ଆପଣମାନେ ପାଇପାରବେ। ଆଉ ଏଇଟା ଆଇଜି ପାର୍କର ଏନ୍ତା ଲୁକ୍ ଅଛେ, ଦେଖ ଫ୍ରଣ୍ଟରେ ହିଁ। ଆଉ ଇଆଡ଼କେ ତାର କେନ୍ ଆଡ଼କେ କାଣା ଅଛେ ସବୁ ମେନସନ୍ କରାହେଇଛେ, ସାଇନ୍ ବୋର୍ଡ ମାନେ ବି ଏନ୍ତା ଲାଗିଛେ, ଦେଖିପାରୁଥିବେ। ଆମେ ଇନ୍ଦିରା ଗାନ୍ଧୀ ପାର୍କର ଯେନ୍ଟା କି ପାର୍କକେ ନାଇଁ ଯାଇକରି ଏବେ ଜୁ କେ ଯିମା। ତ ଆସୁନ୍, ସବୁ କିଛି ଦେଖମା, ବାଘ, ଭାଲୁ, ହରିଣ, ସିଂହ ଯାଣା ବି ଥିବା ସବୁ ଦେଖମା। ତ ଆପଣମାନଙ୍କୁ ଦେଖାମା। ଆଉ ଭିଡ଼ିଓକେ ଷ୍ଟାର୍ଟିଂରୁ ନେଇକରି ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ ଲାଗ୍ବା ଆଉ ବହୁତ ଏନ୍ଜୟ କର୍ମା। ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆଇଛନ୍ ତ ଲାଇକ୍, କମେଣ୍ଟ, ସେୟାର କରବାର୍ ତ ନାଇଁ ଭୁଲବେ, ସେଟା ତ ଅଲଗା କଥା। ଆଉ ଯେନ୍ମାନେ ନୂଆ ହେଇକରି ଆଇଛନ୍ ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, କାହିଁକି ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଯେତେବେଲେ ବି ମୁଁ ଭିଡ଼ିଓ ପୋଷ୍ଟ କରିବି ତ ଆପଣମାନଙ୍କ ପାଖେ ସବକନୁ ପହିଲା। ଇନେ ଯେନ୍ଟା ଦେଖବାର୍ ଲାଗି ପାଇବ, ଯେନ୍ଟା କି ଆମର ଛୁଆମାନେ ଯେନ୍ଟା ଖେଲାଖୁଲି କରସନ୍, ତ ଦୁଲି ବୁଲି ଯାହା କିଛି ଅଛେ ସବୁ ଇନେ ଦେଖବାର୍ ଲାଗି ପାଇବ। ଜୁ କେ ଏଣ୍ଟ୍ରି କଲା ପରେ ଆମେ ତ କିଛି ନି ଦେଖବାର୍ ଲାଗି ପାଇବାର୍, ବାକି ଇନେ ଗୋଟେ କମାରିଟେ ଦେଖବାର୍ ଲାଗି ପାଇମୁ, ସେଟା ସତେ କେଁ ବୋଲବେ ବେଲେ ହେଲେ ନାଇଁ ସେ। ତ ଆମେ ଆର୍ ଆଗକେ ଯିମା। ଏଇଟା ଦେଖିଥିବ ଡଲ୍ ମ୍ୟୁଜିୟମ୍, ଇଆଡ଼କେ ଯେନ୍ଟା ଅଛେ, ଇଆଡ଼କେ ପରେ ଯିମା। ବଟ୍ ଏବେକା ଇନେ ଦେଖେଇ ଦଉଛେଁ ତମକୁ, ଆମର ହିଆଡ଼କେ ଯେନ୍ଟା କଗଡ଼ା କହେସୁଁ, ବଟ୍ ଇଟା କଗଡ଼ା ନାଇଁ ସେ, ବୋଧେ ଅଲଗା କାଁ ଚଢ଼େଇ ଗୋଟେ। ଏଇଟା ଦେଖିପାରୁଥିବ, ଅଲଗା କାଁ ଚଢ଼େଇ ଗୋଟେ, କେଡ଼େ ବଡ଼ଟା। ଏଛେନ୍ ଏ ବାବୁକେ ଦେଖମା, ଏ ବାବୁଟା ଦେଖିପାରୁଥିବ କେନ୍ତା ଦେଖୁଛେ, ମୋର୍ ଆଡ଼କେ ଦେଖବା ନାଇଁ। ଏବେ ଯିମା ତ ଦେଖବା କେନ୍ତା। ଇଆଡ଼କେ ଅଛେ, ଏ ଦେଖ, ଏ ଦେଖିପାରୁଥିବ କେନ୍ତା କରୁଛି ରେ, ଡରେଇ ଦଉଛି। ଆରେ ବାବୁ, ହେନ ତ ନାଇଁ ଦେଖୁତି, ଇନ ହେଲେ ଦେଖ। ବଣ୍ଟି ପାର୍ଟନର। କେତେ, ହଁ ତ ଆଉ, ଇନେ ଅଛି ଯେ, ଷଣ୍ଢ ଅଛି, ଦେଖୁଛ ତ? ଇଆଡ଼କେ ପାନିଟା ଝିଟୁଛନ୍, ବଟ୍ କାଏଁଥି ଲାଗି ଯେ କହି ନି ହୁଏ, ବଟ୍ ଇଆଡ଼କେ ଅଛି, ଦେଖୁଛ କେନ୍ତା ଦିଶୁଛେ ଭାଲୁଟା। ଆମେ କ୍ରୋକୋଡାଇଲ୍ ଦେଖମା ଟିକେ, ମଗର ଯେନ୍ଟା ଲେଖା ହେଇଛେ ଦେଖିପାରୁଥିବ। ତ ଇଆଡ଼କେ ସାୟଦ୍ ଦେଖବା ଲାଗି ମିଲବା, ତ ଇଆଡ଼କେ ଦେଖମା। ଇଟା ଦେଖବାର୍ ଲାଗି ପାଉଥିବ ଯେନ୍ଟା କ୍ରୋକୋଡାଇଲ୍, ମଗରମାଛ। ଯେନ୍ ପାଣି ପଡୁଛେ ତାର ସାଇଡ୍ରେ ଦେଖ, ପଥର ଭଳିଆ ଏକା ଦେଖା ଯାଉଛେ। ଇଟା ଯେନ୍ଟା ଆମର୍ ଲେପର୍ଡ ଦେଖବାର୍ ଲାଗି ମିଲବା, କଲରା ପତରିଆ ବାଘ। ତ ଦେଖମା ଇଆଡ଼କେ, ଏଇ ଯେ ଇନେ ଅଛି, ଦେଖବାର୍ ଲାଗି ପାଇବ, ଯେନ୍ଟା ଶୁଇଛେ ବିଚରା, କେତେ ବଢ଼ିଆ କରି ଶୁଇଛେ, ଦେଖି ପାରୁଥିବ। ଉଠଲା, ଉଠଲା। ଇନ ଆମେ ଆସୁ ଆସୁ ପହଞ୍ଚି ଯାଇଛୁଁ ଇଣ୍ଡିଆନ୍ ରକ୍ ପାଇଥନ୍ ପାଖକେ। ଆଉ ଯେନ୍ଟା ଇନ ଅଛେ, ଇନ ତ ଦିଶବାର୍ ନାଇଁ, ବଟ୍ ଭିତରେ ପଶିଛନ୍ ବୋଧେ, ମତେ ଯାହା ଲାଗୁଛେ। ଆଉ ଇନ ତ ଦିଶୁଛେ, ରହ ଦେଖଉଛେଁ, ଦେଖଉଛେଁ ରହ, ଦେଖି ପାରୁଥିବ। ଦିଶୁଛେ ନା? ଦିଶୁଛେ ନା? ଦେଖ, ଇନ ଭିତରେ ପଶି ଯାଇଛେ। ପୁରା ଏକଦମ ଖତରନାକ ଅଛେ। ଆପଣମାନେ ଆସଲେ ପୁରା ଆପଣମାନେ ଖୁସି ଲାଗିଯିବା। ଯେନ୍ଟା ଆମର, କମ୍ପାରିଜନ ତ ନାଇଁ କରବାର କଥା, ବଟ୍ ମୁଇଁ ଗୁଟେ କମ୍ପାରିଜନ କରୁଛେଁ, ଯେନ୍ଟା ସମ୍ବଲପୁର ଆଉ ରାଉରକେଲା ଭିତରେ। ତ ରାଉରକେଲା ପୁରା 10ରୁ 10, ପୁରା ମସ୍ତ ଅଛେ ଭାଇ। ଆଉ ସମ୍ବଲପୁର ଯେନ୍ଟା ଅଛେ, ସମ୍ବଲପୁରରେ ମୁଇଁ ଯାଇଥିଲି, ଏତେ କିଛି ବି ଦେଖବାର୍ ଲାଗି ନାଇଁ ପିଲା। କମ୍ପାରିଜନ ତ ନାଇଁ କରବା, ବଟ୍ ଗୋଟେ ପ୍ରକାର ଦେଖବେ ବୋଇଲେ ରାଉରକେଲା ବହୁତ ସୁନ୍ଦର ଅଛେ ଆଉ ବହୁତ ବଢ଼ିଆ ଅଛେ। ତ ଇଟା ଯେନ୍ଟା ତାର୍ ଟାୱାର, ଇନୁ ଭିଉଟା ନାଇକେ ପୁରା ଏକଦମ ପୁରା ଖତରନାକ। ପାହାଡ଼ ଯେନ୍ଟା ଦେଖବାର୍ ଲାଗି ଆପଣମାନେ ପାଉଛନ୍, ଇ ପାହାଡ଼ ଆକ୍ଚୁଆଲି ଯେନ୍ଟା ଲାଗିଛେ ପୁରା ରାଉରକେଲା, ଆଉ ଇ ପାହାଡ଼ରେ ଯେନ୍ଟା କି ମାତା ବୈଷ୍ଣୋ ଦେବୀ ମନ୍ଦିର ଅଛେ, ଆଉ ଇନେ ବି ବହୁତ ବଢ଼ିଆ ଭିଉ ଆଏସି। ଇ ପାହାଡ଼ରେ ଯେନ୍ଟା ଦେଖି ପାରୁଥିବ ସାମନାରେ, ଇଆଡ଼କେ ବି ପାହାଡ଼ ଲାଗିଛେ ପୁରା। ଇ ପାହାଡ଼ରେ ଆକ୍ଚୁଆଲି ପୁରା ବହୁତ ବଢ଼ିଆ ଭିଉ ଆଏସି, ପୁରା ରାଉରକେଲାର ଭିଉ ଆଏସି, ତ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଆସୁଛନ୍ ବୋଇଲେ ବୈଷ୍ଣୋ ଦେବୀ ମନ୍ଦିରକେ ବି ବୁଲବାର୍ ଲାଗି ଯିବେ। ଆସୁନ୍ ଦେଖମା ଆର୍ କାଣା କାଣା ଆମେ ଇ IG ପାର୍କରେ ଦେଖବାର୍ ଲାଗି ଆମକେ ମିଲବା। ତ ଆସୁନ୍ ଦେଖମା ଆଉ ଏନ୍ଜୟ କର୍ମା। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ତ ସବସ୍କ୍ରାଇବ୍ କରିଦଉନ୍, ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ନୋଟିଫିକେସନ୍ ଅନ୍ ରଖିଥିବେ, କାଏଁଥି ଲାଗି ବୋଇଲେ ମୁଇଁ ଯେତେବେଲେ ବି ଭିଡ଼ିଓ ବନାମି ଆପଣମାନଙ୍କର ପାଖକେ ସବକର୍ନୁ ପହେଲା ପହଞ୍ଚି ଯିବା। ତ ଆସୁନ୍ ଆଉ ଦେଖମା ଆଉ କାଣା କାଣା ଆମକେ ଦେଖବାର୍ ଲାଗି ମିଲବା IG park ରାଉରକେଲାରେ। ପୁରା ଗଲା ରେ ଭାଇ, ପୁରା ଜୀବନଟା ବ୍ୟର୍ଥ ଗଲା। ମୋର୍ ସାଙ୍ଗେ ବି କେନ୍ ଗୁଟେ ଏନ୍ତା ଥିତା, ମୁଇଁ ବି ଏନ୍ତା କୁନଲା ତେରେ ଏନ୍ତା ହେଲେ ନାଇଁ ନ, ମୋର୍ ଭାଗ୍ୟ ତ ନାଇଁ ନ ଗଲା। ତ ଇଟା ତ ମଜାକିଆ କଥା, ଆସ ଯିମା। ଦେଖିପାରୁଛ କେତେ ବଢ଼ିଆ ଦେଖାଯାଉଛେ, ଶୁଇଛେ କେନ୍ତା ମସ୍ତ କରି। ଆଉ ସେ ଆଡ଼କେ ଦେଖ, ଯେନ୍ଟା ସେ ଆଡ଼କେ ଦେଖ, ହରିଣ ଦେଖବାର୍ ଲାଗି ମିଲୁଛେ ସେ ଆଡ଼କେ। ବାରାସିଙ୍ଗା ନା କାଣା କାଣା କହେସନ୍ ମୁଇଁ ତ ନାଇଁ ଜାନି, ବଟ୍ ଦେଖିପାରୁଛ ତ କେତେ ବଢ଼ିଆ ଦେଖାଯାଉଛେ। ତ ମୁଇଁ ତ ସମ୍ବଲପୁରକେ କମ୍ପାରିଜନ୍ କରମି ଏକା ଭାଇ, ଆଜନକା ସିଓର କରମି। କାଏଁଯେ ସମ୍ବଲପୁର ମୁଇଁ ଯାଇଥିଲି, ଖରାରେ ଚାଲି ଚାଲି ମୋର୍ ମୁଡ୍ ଗରମ, ବଟ୍ ଇନେ ଆସିକରି ଏନ୍ତା ଲାଗୁଛେ ନା, ପୁରା ମସ୍ତ ଲାଗୁଛେ ପୁରା। ପାର୍କ ବି ଏକଦମ ପୁରା ଏକ ନମ୍ବର ଅଛେ। ତାର୍ ସାଙ୍ଗେ ସାଙ୍ଗେ ଇ ପଶୁ ପକ୍ଷୀ ମାନେ ନେଚର ପୁରା, ନେଚର ପୁରା ବିଲକୁଲ ଭରି ହେଇକରି ଅଛେ ଭାଇ। ଆପଣମାନେ ଯଦି ଆସୁଛନ୍ ବୋଇଲେ ଇ ଟାଇମ୍ରେ ବହୁତ ବଢ଼ିଆ ଅଛେ ଭାଇ। ଯେନ୍ଟା ମୁଇଁ ଆକ୍ଚୁଆଲି ବଲାଙ୍ଗୀରରୁ ବିଲଙ୍ଗ କରସି, ତ ଭାଇମାନେ ଆମର୍ ଡିଷ୍ଟ୍ରିକ୍ଟରେ ଯେନ୍ଟା ନାଇଁ ବହୁତ ଖରା କହିଲେ ନାଇଁ ସରେ। ଆମେ ନାଇଁ 4-5 ବାଜବା ତକ୍ କେ ପୁରା ପାଗଳ ହେଇଯାଏସୁଁ, ବାହାରି ଏଖା ନାଇଁ ପାରୁଁ ବୋଇଲେ ଘରେ ରହିଯାଏସୁଁ, ଝାଲ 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 ପୁରା ପାଗଳ ହେଇଯାଏସୁଁ। ତ ଇନେ ଯେନ୍ଟା ଆମେ ରାଉରକେଲା ଆସିଛୁଁ IG ପାର୍କକେ, ଆଉ ଆମେ ଇହାଛେନକା 12 ବଜେ ବୁଲୁଛୁଁ। ବାକି ୱେଦର ପୁରା ଯେନ୍ତା କି ସେନ୍ତା ଭାଇ, ପୁରା ମସ୍ତ ଅଛେ, ପୁରା ନେଚୁରାଲି ମସ୍ତ ଅଛେ, ବହୁତ ବଢ଼ିଆ ଲାଗୁଛେ। ଆଉ ପୁରା କାଁ କହେମି, ଖରା ନାଇଁ ନ, ଝାଲ ଝାଲ ଦେଖୁଛେ, ଟିକେ ବି ନାଇଁ ନ। ଆମର ଇଆଡ଼କେ ଏତେବେଲେ ବାହାରି ଦେବ, 5 ବଜେ ବାହାରି ଦେବ ବୋଇଲେ ତମର ଗୋଡ଼ ମୂଳ ତକେ ଝାଲ ବୋହି ଯାଇଥିବା। ଇନେ ଦୁକାନ ବଜାର ବି ଆଭେଲେବୁଲ୍ ଅଛେ, ଆପଣମାନେ ଜାଣେ କିଣି ପାରବେ। ଇନ ଗୁଟେ ମାଉସୀ ଅଛନ୍, ଆପଣମାନେ ଆସୁଛନ୍ ବୋଇଲେ ଇନେ ସବୁ କିଛି କିଣି ପାରବେ। ଆଉ ଇଆଡ଼କେ ଯେନ୍ଟା ଆପଣମାନକେ ଦେଖାଉଛେଁ, ଡଲ୍ ମ୍ୟୁଜିୟମ୍ ବୋଲିକରି ସାମନାରେ ଗୁଟେ ଅଛେ, ଯେନ୍ଟା ଟାୱାର ଟାଇପ୍ର ଦିଶୁଛେ। ଆଉ ତାର୍ ଇଆଡ଼କେ ସାଇଡ଼୍ରେ ଏଖା ଯେନ୍ଟା କି ଆମର ଇଆଡ଼କେ ରେଷ୍ଟୁରାଣ୍ଟ ଅଛେ, ଦେଖିପାରୁଥିବ, କେଫେ ଆଣ୍ଡ ରେଷ୍ଟୁରାଣ୍ଟ। ଯେନ୍ମାନେ ବି ଆଉଛ ବୋଇଲେ ଇ କେଫେ ଆଉ ରେଷ୍ଟୁରାଣ୍ଟକେ ଯିବାର୍ ନାଇଁ ଭୁଲବେ। ଦେଖିପାରୁଥିବ, ଇଟା ଯେନ୍ଟା IG ପାର୍କରେ ଅଛେ ରାଉରକେଲାରେ। ତ ଇନେ ଆପଣମାନେ ଆସଲେ ବୁଲି ବୁଲା କରି କିଛି ଖାଇ ବି ପାରବେ, ଚା ଚୁଇ କାଣା କାଣା ଯାହା ବି ତମେ ପିଇ ପାରବ। ଇଟା ଏବେ ଆମେ ଯେନ୍ଟା କି ଡଲ୍ ମ୍ୟୁଜିୟମ୍କେ ଆସି ସାରିଛୁ। ଆଉ ଇଆଡ଼େ ଦେଖିପାରୁଥିବ, ଇନେ ବହୁତ ଡଲ୍ ଅଛି, ଯେନ୍ଟା କି ରାଧା କୃଷ୍ଣର ଡଲ୍ ଅଛେ, ଭୋଲେ ବାବାର ଡଲ୍ ଅଛେ, ବହୁତ ସାରା ଡଲ୍ ମାନେ ଅଛେ। ଦେଖିପାରୁଥିବ, ଏଟା କୃଷ୍ଣ ଭଗବାନ ଅର୍ଜୁନକେ ଯେନ୍ଟା ବସେଇ ଦେଇଛନ୍, ସେଥିର ବି ଡଲ୍ ଅଛେ। ଆଉ ଇଆଡ଼େ ଡଲ୍ ମ୍ୟୁଜିୟମ୍ରେ ଆମର ଗୋଟେ ଦେଖବାର୍ ଲାଗି ମିଲଲା ଆମକେ, ଯେନ୍ଟା କି ଆମେ ଏବେ ଭୁଲି ଯାଉଛୁ, ସେଟା ଏବେକା ଆମେ ଯେନ୍ଟା ଡଲ୍ ମ୍ୟୁଜିୟମ୍ରେ ଅଛୁ, ଆଉ ଇନେ ବହୁତ ବଢ଼ିଆ ଜିନିଷ ମାନେ ଦେଖବାର୍ ଲାଗି ମିଲଲା, ଯେନ୍ଟା ଆମର ଅଲ୍ ଷ୍ଟେଟ୍, ଇଣ୍ଡିଆର ଅଲ୍ ଷ୍ଟେଟ୍ର ଯେନ୍ଟା କି କ୍ଲାସିକାଲ ଡ୍ୟାନ୍ସ ମାନେ ଅଛେ, ସେଟା ଇନ ଡଲ୍ ଭାବରେ ଦେଖାଯାଇଛେ। ତ ବହୁତ ବଢ଼ିଆ ଅଛେ। ଏଇଟା ଆମର ଓଡ଼ିଶୀ ଡ୍ୟାନ୍ସ ଅଛେ, ଆମର ଓଡ଼ିଶୀ ଡ୍ୟାନ୍ସକେ ଇନ ପ୍ରେଜେଣ୍ଟ କରାହେଇଛେ। ତାପରେ ଲାଦି ଅଫ୍ ଚିତ୍ତର ଦେଖାହେଇଛେ, ଇନ ଦେଖିପାରୁଥିବ କୁଚିପୁଡ଼ି ଡ୍ୟାନ୍ସ ଦେଖାହେଇଛେ। ତାପରେ ବହୁତ ସାରା ଡ୍ୟାନ୍ସ ମାନେ ଇନ ଅଛେ, ନାଗପୁରୀ ଡ୍ୟାନ୍ସ ବି ଅଛେ, ମଣିପୁରୀ ଡ୍ୟାନ୍ସ ବି ଅଛେ, ସାଙ୍ଗା ଡ୍ୟାନ୍ସ ମାନେ ଅଛେ। ଆଉ ତାର ସାଙ୍ଗେ ସାଙ୍ଗେ ଇଆଡ଼େ ଦେଖି ଆସୁଥିବ, ଭାଙ୍ଗୁରା। ଢେଙ୍ଗରା ଡ୍ୟାନ୍ସ ଏଟା ବହୁତ ଫେମସ୍, ଯେନ୍ଟା କି ଆମେ ଆଉ ଟିକେ ଯେନ୍ଟା କି ଆମର ଭିତରଟା ଯେତେବେଲେ ଆସିଗଲୁ, ତ ସେତେବେଲେ ଆମେ ଦେଖବାର୍ ଲାଗି ମିଲଲା ଏଟା ଲେଡି ଅଫ୍ ମେଘାଲୟ। ଇଆଡ଼େ ବି ବହୁତ ଡଲ୍ ମାନେ ରଖା ହେଇଛେ, ବହୁତ ଡ୍ୟାନ୍ସିଂର, ଯେନ୍ଟା କି ଆମର କେରଳ ଡ୍ୟାନ୍ସର ରଖା ହେଇଛେ, ମଣିପୁର ଡ୍ୟାନ୍ସ, ସବୁ ଡ୍ୟାନ୍ସ ଯେନ୍ଟା ଆମର ମ୍ୟୁଜିୟମ୍ ଅଛେ, ଇନ ଡଲ୍ ମ୍ୟୁଜିୟମ୍, ତ ଇନ ଡ୍ୟାନ୍ସ ମାନେ ରଖା ହେଇଛେ। ଆମର ଯେନ୍ଟା ସାନ୍ତାଲି, ଯେନ୍ଟା କି ରାଉରକେଲାରେ ବହୁତ ଫେମସ୍, ତାର ସାଙ୍ଗେ ସାଙ୍ଗେ ମୟୂରଭଞ୍ଜରେ ଫେମସ୍, ସେ ସାନ୍ତାଲି ଡ୍ୟାନ୍ସ ବି ଇନ ଦେଖା ହେଇଛେ। ତାପରେ ବହୁତ ଏନ୍ତା ଡ୍ୟାନ୍ସ ରଖା ହେଇଛେ। ଟ୍ରାଇବାଲ୍ ମାନେ ଯେନ୍ଟା କି ଆମର ଟ୍ରାଇବାଲ୍ ଭାଇ ଭଉଣୀ ମାନେ ଯେନ୍ଟା ଅଛନ୍, ସେଥିର ବି ଇନ କିଛିଟା ଡଲ୍ ବନା ହେଇଛେ, ଦେଖିପାରୁଥିବ। ଇନ ଆମର ଟ୍ରାଇବାଲ୍ ଭାଇ ଭଉଣୀ ମାନେ ଦେଖିପାରୁଥିବ। ତାର ସାଙ୍ଗେ ଆମେ ଲେଟ୍ରେ ଆସ୍ଲୁ ଯେନ୍ଟା କି ମ୍ୟୁଜିୟମ୍କେ, ଡଲ୍ ମ୍ୟୁଜିୟମ୍କେ, ତ ଆମକୁ ଟାଇମ୍ ହେଇଯାଇଥିଲା ନା ବୋଇଲେ ଗେଟ୍ କ୍ଲୋଜିଂ ହେବାର ଟାଇମ୍ ଅଛେ। ତ ଆମକେ କହିଲେ ଯେ ଆଜି ତ ଦେଖି ନି ପାର, କାଏଁଥି ଲାଗି ଗେଟ୍ କ୍ଲୋଜିଂର ଟାଇମ୍ ହେଇଗଲାନ, ତ ଆଉ କେବେ ଗୁଟେ ଆସ୍ଲେ ଦେଖି ପକାବ କହିକରି କହିଲେ। ତ ଆମେ ଏବେକା ତ ବାହାରି କରି ଯିମା, ଏବେ ୱାଟର୍ ଆକ୍ଟିଭିଟି ଯେନେ ହଉଛେ ସେ ଆଡ଼େ ମାନକେ ଯିମା, ଆଉ ଦେଖମା କାଣା କେନ୍ତା ହଉଛେ। ବହୁତ ସୋସ୍ କଲାନ, ତ ଆମେ କିଛି ଜୁସ୍ ପିଇ କରି ଯିମା, ଆଉ ଟିକେ ବୁଲମା। ତ କାଣା ଜୁସ୍ କରୁଛେ? ଜୁସ୍ଟା କାଣା ଅଛି? ତ ଆମେ ଏବେକା ଯେହେତୁ ଚାଲି ଚାଲି ପୁରା ଝାଲ ହେଇଗଲାନ, ତ ଇଟା କିଣିଛୁ ଯେନ୍ଟା କି ଥମ୍ସ ଅପ୍ ଆଉ ମ୍ୟାଙ୍ଗୋର ମାଜା। ତ ଆପଣମାନେ ବି ଆସୁଛନ୍ ବେଲେ ଇ ସପ୍କେ ପଲେଇ ଆସବେ। ଇଟା ଯେନ୍ଟା ଆଇଜି ପାର୍କର ଜଷ୍ଟ ଏଣ୍ଟ୍ରି କରବେ, ଜଷ୍ଟ ଟିକେ ରାଇଟ୍ ସାଇଡ଼୍ରେ ଅଛେ। ତ ଇ ଆସିକରି ଆପଣମାନେ ବି ଯାହା କିଛି କିଣିକୁଣା କରି ଖାଇ ଖୁଆ ପାରବେ କି ଆପଣମାନେ ବୁଲୁଛନ୍ ଯଦି ଆଇଜି ପାର୍କକେ ବହୁତ ବୁଲାବୁଲି କରୁଛନ୍ ଆର୍ ଆପଣମାନଙ୍କୁ ହଇରାଣ ଲାଗୁଛେ, ସୋସ୍ ଲାଗୁଛେ, ପାଣି ପୁଣା କିଛି ନାଇଁ ଧରି ବୋଲେ ଇନ ଦୁକାନ ଅଛେ, ଆପଣମାନେ ଆସିକରି ଇନୁ କିଣି ପାରବେ। ଇନ କାଣା ଦେଖବାର୍ ଲାଗି ମିଲବା ତ ମୁଇଁ ନାଇଁ ଜାନି, ବଟ୍ ଆସ ଦେଖମା କାଣା ଦେଖବାର୍ ଲାଗି ମିଲବା ଇନ। ଏ ବାପରେ, ଇନ କଡ଼ା ଜିନିଷ୍ ହେ, କଡ଼ା ଜିନିଷ୍ ଦେଖବାର୍ ଲାଗି ମିଲିଛେ ଇନ, ଦେଖି ପାରୁଥିବ, ଆସ ଦେଖି ପାରୁଥିବ। ଇନ ଅଛେ ରେଡ୍ ମାଛ୍, ଯେନ୍ଟା କି ଆମର ଇନ ଦେଖବାର୍ ଲାଗି ନାଇଁ ମିଲେ। ଇନ ବହୁତ ସାରା ଦେଖ, ଦେଖି ପାରୁଥିବ କେତେଟା ମାଛ୍ ଇନ ଦେଖବାର୍ ଲାଗି ମିଲଛେ, କେତେଟା ଭେରାଇଟି। ଆଉ ବି ସିଆଡ଼କେ ଟ୍ୟାଙ୍କ ମାନେ ବନିଛେ, କାଣା ଦେଖବାର୍ ଲାଗି ମିଲଛେ କି ନାଇଁ ଯେ ଦେଖମା, ଆସ। ତ ଆମେ ଇଆଡ଼କେ ଯିମା, ବହୁତ ଟ୍ୟାଙ୍କ ମାନେ ତ ଇଆଡ଼ୁ ଦେଖି ପାରୁଥିବ, ଏଟା ରେଡ୍ ମାଛ୍ର ଜାଗା। ଆଉ ଇଆଡ଼କେ ଆଉ କାଣା, ଏ ଟ୍ୟାଙ୍କ ମାନକେ କାଣା ଦେଖବାର୍ ଲାଗି ମିଲଛେ ନା ନାଇଁ ଦେଖମା। ତ ଇଆଡ଼କେ ତ କିଛି ଦେଖବାର୍ ଲାଗି ନାଇଁ ମିଲଲା, ଇଆଡ଼େ କିଛି ଦେଖବାର୍ ଲାଗି ନାଇଁ ମିଲଲା। ନାଇଁ, ଅଛେ, କାଣା ଇଟା ଇଏ କରୁଛେ, ବଟ୍ ପାଣି ଭିତରେ ରହିଯାଇଛେ ବୋଧେ। ଇନେ ଯେନ୍ ଲୁକ୍ଟା ଅଛେ, ଆପଣମାନେ ଦେଖିଲେ ବିଶ୍ୱାସ ନି କରନ୍। ଆପଣମାନେ ଥରେ ଆସିଲେ ଏକା ବିଶ୍ୱାସ କରିବେ, ବହୁତ ବଢ଼ିଆ ଲୁକ୍ ଅଛେ। ଯେନ୍ଟା ଲୁକ୍ ମୋର୍ ପଛଆଡ଼େ ଦେଖିପାରୁଥିବ, କେତେ ସୁନ୍ଦର ଲାଗୁଛେ। ଇନ ଆକ୍ଚୁଆଲିରେ ନାଇଟ୍ ଟାଇମ୍ରେ ଗୋଟେ ଜିନିଷ୍ ଦେବାର କଥା, ଯେନ୍ଟା କି ଷ୍ଟ୍ରିଟ୍ ଲାଇଟ୍ ଦେବାର କଥା, ଆଉର୍ ଖତରନାକ ଦିଶବା। ଲିଚୁ ଆଉ ଷ୍ଟ୍ରିଟ୍ ଲାଇଟ୍ ଆଉ ତାର୍ ତଲେ ତଲେ ବେଞ୍ଚ ମାନେ ଦେବେ ନା, ଏତେ ସୁନ୍ଦର ଲାଗ୍ବା କହିଲେ ନାଇଁ ସରେ। ଆଉ ପଛ୍ ଆଡ଼କେ ଦେଖିପାରୁଥିବ, ପୁରା ଏରିଆଟା ନା ପୁରା ନେଚୁରାଲି ପୁରା ବହୁତ ବଢ଼ିଆ ଦିଶୁଛେ। ସାମନେ କାଏଁଥି ଲାଗି ବୋଇଲେ ପାହାଡ଼ ଅଛେ, ଆଉ ଏଟା ପାମ୍ ଟ୍ରି ମାନେ ଲାଗିଛେ, ଇଆଡ଼େ ବି ପାହାଡ଼ ଅଛେ, ଆଉ ମଝିଟା ରୋଡ୍ ଅଛେ, ଆଉ ଦୁଇ ସାଇଡ଼୍ରେ ଯେନ୍ଟା କି ଆମର ଗ୍ରାସ୍ ଲାଗିଛେ, ତ ବହୁତ ସୁନ୍ଦର ଦେଖାଯାଉଛେ, ବହୁତ ବଢ଼ିଆ ଦେଖାଯାଉଛେ। ଆପଣମାନେ ବି ଥରେ ଆସୁନ୍, ବୁଲି କରି ଯାଉନ୍, ବହୁତ ବଢ଼ିଆ ଲାଗ୍ବା ଆଇଜି ପାର୍କ ରାଉରକେଲା। ଏଇଟା ଦେଖିପାରୁଥିବ, ଏଇଟା ଯେନ୍ଟା କି ଆଇଜି ପାର୍କର ବୋଟିଂ ପଏଣ୍ଟ ଇ ପାଖେ ଅଛେ, ଆଉ ଇନ ଲାଇଟ୍ ଶୋ ବି ଯାଇଛେ ୱାଟରର, ଦେଖିପାରୁଥିବ। ଏବେ ଟିକେ ଦିନ ଅଛେ ତା, ତ ଜାନି ନି ହେବା, ଫିର୍ ବି ଟିକେ ଟିକେ ଜାନି ଯାଉଛେ। ଇଆଡ଼କେ ଦେଖିପାରୁଥିବ ବ୍ଲୁ ଆଣ୍ଡ ଇଆଡ଼କେ ପିଙ୍କ ଟାଇପ୍ର ଟିକେ ଅଛେ, ଆଉ ଇନ ବୋଟିଂ ବି ହଉଛେ, ଦେଖିପାରୁଥିବ, ବୋଟିଂ ବି ହଉଛେ, ଦେଖିପାରୁଥିବ।